Good morning. ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଉ ଇଟା ଆମେ ବାହାରଲୁ ବିହାଘର। ଆଉ ଇଟା ଆମର୍ ଗାଁକେ ଯିମୁ, ଆଉ ଆମର୍ ଗାଁନୁ ମୋର୍ ପିଉସୀ ଘର୍, ମୋର୍ ପିଉସୀର ନାତେନ୍କେ ବିହା କରବେ ତ, ସେଥିର୍ଲାଗି ତାଙ୍କର୍ ବାହାଘର ଅଛେ ଆଏଜକା, ଆଏଜ୍ ରାତିକା ଅଛେ, ଆଏଜକା ଇଟା ଯିମୁ। ଆଉ ଇଟା ମାମା ଆଉ ମୁଇଁ ଯାଉଛୁଁ ନା ବେଟା, ପାପା ନି ଯିବା। ଆମର୍ ଘର୍ ବନା ଚାଲିଛେ, ଆଉ ଆଏଜକା ଆମର୍ ଛତ୍ ପଡ଼ବା। ହେଲେ ଆମେ ଦୁଇ ଜଣ ହିଁ ଯାଉଛୁଁ। ଘରନୁ ମା ମାନଙ୍କର୍ ସାଙ୍ଗେ ଯିମୁ। ଇଟା ମୋର୍ ନାନୀ ଆଉ ବି ଏଖେନ୍ ଆସୁଛନ୍, ସାଙ୍ଗ ହେଇକିରି ଯିମୁ। ଇଟା ନଦୀ ବାଟୁ ଆସ୍ଲୁ, ବୋଇଲେ ଇଟା ଭିଜି ଗଲି ଟିକେ ଗାଡ଼ି ଥି। ପଲେଇ ଆଇଲେ ଆଣ୍ଟି ଆଉ। କିଏ ବେଟା? ହେଁ? ଇଟା ଆମକେ ସୁନ୍ଦରଗଡ଼କେ ଆନି ଛାଡ଼ିଥିଲେ ଇଟା। ଆଉ ଏଖେନ୍ ତାପନେ ଘର୍ ଭାଗବେ, ଘର୍ ଆଡ଼େ ସେଦି କାମ୍ ଅଛେ, ଛତ୍ ପଡୁଛେ ଯେ, ବୋଇଲେ ହରବରେଇକିରି ଭାଗଲେ। ଆଉ ଇଟା ଆମକେ କାଁ କାଣା ଘିନି ଦେଲେ। ଆଉ ଇଟା ଏଖେନ୍ ଆମେ ମ୍ୟାଜିକ୍‌କେ ଅଟକେଇଥିଲି ମୁଇଁ, ନାନୀ ଆଉ ନି ଆସିଥି ବେଲେ। ପଛରେ ଲେଡ଼ିଜ୍‌ଟା ବସିଛନ୍ କି ନି, ତାପନେ ଫେର୍ ପହେଲେ ବେଲେ ଅଟକାଲା। ହଁ, ଏଇଟା। ଚଲ, ଚଲ। ତୋର ଇଟା ଆମେ ବସି ଗଲୁ ମ୍ୟାଜିକ୍ ଥି। ଆଉ ଏଖେନ୍ ଇଟା ମ୍ୟାଜିକ୍ ଛାଡ଼ବା, ଅଧା ଘଣ୍ଟା ଥି ପହଞ୍ଚି ଯିମୁ। ଇଟା ହସ୍ପିଟାଲ ଛକ୍ ନେ ଇଟା ବସଲୁ। ଇଟା ନାନୀ ଆଉ ପହେଲା ଦେଖଲା ବେଲେ ଇଟା ଲାଜ୍ କରୁଛେ, କଥା ନି ହେବାର୍। ଇଟା ଦୁଇ ଜଣ ଇଟା ମୋବାଇଲ୍ ଦେଖୁଛନ୍। ସେ ମୁଇଁ ନି ଦେଖେଁ କହୁଛେ, ମୁଇଁ ନି ଦେଖେଁ କହୁଛେ। ଚଲ, ଗାଁ ପହଞ୍ଚି ଗଲୁ ଇଟା ନା ବେଟା? ଇଟା ଆମର୍ ଗାଁକେ ପହଞ୍ଚି ଗଲୁ। ଆଉ ଇଟା ଦୁହି ଜଣ ଦୌଡ଼ତେଲ୍ ଭାଗୁଛନ୍ ଖୁସ୍ ଥି। ସେ କହୁଛେ, ମୁଇଁ ଆଗଲି ଯିବି କହିକିରି ତୁଇ ପଛେ ଥା କହୁଛେ ବାବୁକେ। ଦୌଡ଼ତେଲ୍ ଭାଗୁଛନ୍ ଦୁହି ଜଣ। ନନି, ହଁ, ହଁ। କାଏଲ୍ ତ ଝାଡ଼ା ହେଇଗଲା 8-9ଟା ଆଉ। ଶୁଖିଗଲା। ଯା ବେଟା, ଗୋଡ଼ ହାତ ଧୋଇବ, ସବେ ଧୋଇବ, ସବେ। ଭଲ୍ ଅଛୁ ବୁଢ଼ୀ ମା? ଭଲ୍ ଲାଗୁଛେ କେଁ? ଭଲ୍ ଲାଗୁଛେ କେଁ ଗୋ? ଝାଡ଼ା ହେଇଯାଉଛେ। କେବେ ନୁ ନନି କେ ହେଲେ ଗୋ ଭଲ୍ ନାଇଁ ଲାଗଲା। ନାନୀ ମା ହେଲେ ପଲେଇ ଆଇଲେ ନେ ନାନୀ ମା ଦେଖିକିନା। ନା। ଇଟା ଆସ୍ଲୁ ଆଉ ଇଟା ଆମେ ନାସ୍ତା ପାନି କର୍ଲୁ ଆଉ ହରବର ତରବର ତ ସୁନ୍ଦରଗଡ଼ନୁ ପଲେଇ ଆସ୍ଲୁ। ଖରା ହେବା କହିକିରି ପହିଲ୍ ମେଜିକ୍ ଥିନୁ ଆମେ ପଲେଇ ଆସ୍ଲୁ, ପହିଲା ଯେନ୍ ମେଜିକ୍ ହେସି ସେ ମେଜିକ୍ ଥି ପଲେଇ ଆସ୍ଲୁ। ଇଟା ମୋର୍ ବଡ଼ ବଡ଼ ବାପାର ବେଟି ଆନ୍, ଇଟା ବଡ଼ ନାନୀ ଆନ୍ ଆମର୍। ତାପନେ ବି ଆସିଛନ୍ ଇଟା ବିହାଘର୍ ଲାଗି, ତାପନେ କାଲିଠାନୁ ଆସ୍ଲେନ। ଆଉ ଆମେ ଇଟା ଆଏଜ୍ ଆସ୍ଲୁ। ଇଟା ମୋର୍ 2 ନମ୍ବର୍ ବଡ଼ ବାପା ଘର୍ ଆସ୍ଲୁ, ଘରେ ଆମର୍ ରନ୍ଧାବଢ଼ା କରି ସାର୍ଲୁ ଆଉ ଇନେ ନାନୀ ରାନ୍ଧୁଛେ, ମୁଇଁ ଇନେ ଆଇରନ୍ ମାରୁଛେଁ। ଭାଉଜ ଘରେ ନିନ ତ ବେଲେ ଆମେ କିରା ବାହାଘର୍ ଯିମୁ, ଭାଇ ଘରେ ବି ଯିବେ ବେଲେ ଭାଇମାନଙ୍କର୍ ସାର୍ଟ ପେଣ୍ଟ ଇଟା ଆଇରନ୍ ମାରି ଦଉଛେଁ। ଆଉ ବଡ଼ମା ଗାଧେଇକିରି ଗଲାନ ସେ ଘର୍, ସେ ହେଲେ ବାହାରବା ଏଖେନ୍। ଆମେ ହେଲେ ଇଟା ସାର୍ମୁ ଆଉ ଯିମୁ ଆଉ ଖାନା ପିନା କରିକିରି ବାହାରମୁ। ହେଇଗଲା। ଇଟା ଭାଇ ଘରର୍ ଘରେ ଏଥର ବନେଇଛନ୍, ଇଟା 2 ବରଷ୍, ବର୍ଷେ ହଉଛେ। ଆଉ କେବେ ଗୁଟେ ମୁଇଁ ଦେଖାବି ସବୁଆଡ଼େ କେନ୍ତା ବନେଇଛନ୍ ଘର୍ ଯେ। ଇଟା ନାନୀ ରାନ୍ଧୁଛେ। ଇଟା ରାନ୍ଧି ରୁନ୍ଧା ସାରିଦେଲୁ, ଆଉ ଇଟା ଗ୍ୟାସ୍‌କେ ଇଟା ନାନୀ ବନ୍ଦ କରିଦଉଛେ ତଲ୍ ଆଡ଼ୁ। ଆଉ ବାହାର୍ ଆଡ଼େ କବାଟ୍ ଦେଇ ଦେଇଛୁଁ, ଗ୍ରିଲ୍ ଦେଇ ଦେଇଛୁଁ, ତାଲା ଦେଇ ଦେଇଛୁଁ। ଆଉ ଇଟା ରନ୍ଧା ଘର୍ ବାଟୁ ତାଲା ଦେଇକିରି ଭାଗୁଛୁଁ ଇଟା। ଦେ, ତାଲା ଦେ ଦେ। ହେଲା। ଇଟା ଖାନା ପିନା କରି ସାରିକିରି ଇଟା କେତେ 2 ବଜେ ବାହାରଲୁ ଇଟା ଆମେ। ଏଟା ଲାଲୁମା, ନାନୀମା, ମୁଇଁ ଆଉ ଜୁଲାନୀ ଆଉ ମୋର୍ ବଡ଼୍ ନାନୀ ଯିବେ। ଆଉ ବଡ଼୍ ବଡ଼ବାପା ଇଟା କାର୍ ଚଲାବେ। ଆଉ ବାକିମାନେ ଆଉ ଗୁଟେ ଗାଡ଼ିଥି ଯିବେ ଜିତୁ ଭାଇ ସାଙ୍ଗେ। ଆଉ ଏଇଟା ଏଖେନ୍ ଆମେ ବାହାରଲୁ ଏଇଟା। ଏଇଟା ବାହାରିକିରି ଆମେ ପଲେଇ ଆସ୍ଲୁ ଏଇଟା। ଏଇଟା ଆମର୍ ହାଇସ୍କୁଲ୍ ଆମର୍ ଗାଁର। ଆଉ 2 ବଜେ ବାହାରଲୁ, ଆମେ 4 ବଜେ ପହଞ୍ଚିଗଲୁ, 2 ଘଣ୍ଟା ଲାଗଲା। ଏଇଟା ଆମର୍ ଗାଁ ପାଖେ ଧାରାବାଡ଼ି କହେସନ୍ ରେଲୱେ ଷ୍ଟେସନ୍, ଏଇଟା ଫାଟକ୍ ଏ, ରେଲୱେ ଫାଟକ୍। ଆଉ ଚାଲୁନ୍ ଦେଖମା। ଏଇଟା କରମଡିହିର ଇଆଡ଼େ ଏଇଟା ଗୁଟେ ସ୍କୁଲ ବନିଛେ, ନୂଆ ସ୍କୁଲ ବନିଛେ। ସ୍କୁଲ। ଏଟା ଆସ୍ଲୁ ବାମ୍ବଡ଼ା ନେ, ଏଟା ଗୁଟେ ବିହାଘର୍ ଥିଲା କେଁ, ଏଟା ପ୍ରସେସନ୍ କରୁଥିଲେ ବେଲେ ଏଟା ବାଟେ ଅଟକିଥିଲୁ, ରାସ୍ତା ନି ଥାଇ ବେଲେ। ବେଲେ ଏଟା ଟିକେ ମୁଇଁ ଭିଡ଼ିଓ ବନେଇ ପକେଇଥିଲି। ଏଟା କୁତ୍ରାନୁ ଭିତର୍ ଆଡ଼େ ଢୁକଲେ ଏଟା ବାଟ୍ ସାରା ମାନେ ରୋଡ୍ କାମ୍ ଚାଲିଛେ, ଏଟା ରୋଡ୍ ବନୁଛେ। ଏଟା ଆମେ ପହଞ୍ଚି ଗଲୁ। ଆଉ ଏଇଟା ମୋର୍ ବଡ଼ମାର ମା ଘର୍ ନେ ପହେଲା ଢୁକମୁ। ଏଇଟା ତାକର୍ ଏଇନେ ଗାଡ଼ି ରଖୁଛୁ। ଏଇଟା ମାମୁଁ ଠିଆ ହେଇଛନ୍ ଏଟା। ଆଉ ଏନେ ଢୁକମୁ ଆଉ ସେନୁ ସେଦି ବିହାଘର୍ ଆଡ଼େ ଯିମୁ। ଏଇଟା ଅଜା ବସିଛନ୍ ବାହାରେ ଏଇଟା। ଏଇଟା ଏଖେନ୍ ମୋର୍ ବଡ଼ମାର ମା, ମାନେ ଆଇ ନି ପାରବାର୍, ସେମାନକେ ବୟସ୍ ହେଲାନ। ମାନେ ଯେନ୍ଟା ମାନେ କଥା କହିଲେ ସୋର୍ ନି ରହେବାର୍, ମାନେ ଥର୍ ଥର୍ ପଚରଉଛନ୍। ଏଇଟା ଆମକେ ମାନକେ ନି ଚିହ୍ନୁଥିଲେ। ବୋଲେ ଏଇଟା ନାନୀ କହୁଛେ ମୁଇଁ ଏ, ସେ କହୁଛେ ମୁଇଁ ଏ, ସମସ୍ତେ କହୁଛୁଁ ବୋଲେ ହଁ ହଁ କହୁଛନ୍। ଆଉ ଫେର୍ ହେଇ କଥାକେ ସେମାନେ ଦୋହରଉଛନ୍ କିଅ କହିକିନା। ବୟସ୍ ହେଲେ ସମସ୍ତଙ୍କର ଏନ୍ତା ଏ। ବିହାଘର୍ ଆଡ଼େ ପଲେଇ ଆସ୍ଲୁ ଏଇଟା। ଏଟା ନୂଆ ଘର୍ ନେ ବିହା କରୁଛନ୍, ଆମେ ପହେଲା ପୁରୁଣା ଘର୍ ନେକେ ଯାଉଛୁଁ। ଏଟା ପାଖେ ପାଖେ ଅଛେ, ନୂଆ ଘର୍ ପୁରୁଣା ଘର୍ ସାମ୍ନା ସାମ୍ନି ଏ। ପହେଲା ନାନୀ ନେ ଯିମୁ ଆଉ ଭେଟ୍ ହେମୁ, ତାର୍ ବାଦ୍ ଏଥି ଭାଉଜ ଘର୍ ଆଡ଼େ ଆସ୍ମୁ। ଏଟା ଭିତରକେ ଢୁକୁଛୁଁ ଏଟା। ଏଟା ବଡ଼୍ ଭାଇ ଆତ୍ ଏଟା। ଆଉ ଏଟା ବସ୍ଲୁ ସମସ୍ତେ ଏଟା ଏଇନେ ଏଖେନ୍। ପିଙ୍କ କଲର୍ ପିନ୍ଧଛନ୍ ଟା ମୋର୍ ବଡ଼୍ ପିଉସୀର ତାଙ୍କର୍ ବେଟି ଆତ୍, ଗୁଟେ ନ ବେଟି, ପାଞ୍ଚଟା ବେଟା। ଚଉକିଥି ବସିଛନ୍ ଏଟା ବଡ଼୍ ନାନୀ, ମୋର୍ ବଡ଼୍ ପିଉସୀ ନାନୀ, ଆଉ ଏ ତଲେ ବସିଛନ୍ ଯେନ୍ ପିଢ଼ାନେ, ଏଟା ମୋର୍ ସାନ୍ ପିଉସୀ ନାନୀ ଆତ୍। ଆଉ ଏଇଟା ଏଖେନ୍ ନୂଆ ଘରକେ ଆମେ ଏଦି ଆସ୍ଲୁ ଭାଉଜ ନିକେ ଭେଟ୍ ହେବାର୍ ଲାଗି, ମାନେ ବେଭାର୍ ଦେବାର୍ ଲାଗି, ବେଭାର୍ ପଇସା। ଆଉ ଏନେ ରନ୍ଧା ବଢ଼ା କରୁଛନ୍ ସିଆଡ଼େ। ଆଉ ଏଇଟା ଯେନ୍ ବାଲ୍ ଛାଡ଼ିଛନ୍, ହେମାନକେ ଏଇଟା ବିହା କରବେ ଏଖେନ୍। ଏଇଟା ମାନେ 12 ବଜେ ତାଙ୍କେ ଗଧେଇ ବୁଡ଼େଇକିରି ଏଇଟା ବସେଇଛନ୍। ଆଉ ଏନେ ଆମେ ତାଙ୍କର୍ ନେ ବସିଛୁଁ। ଏଖେନ୍ ଏନେ ନାସ୍ତା ପାନି ଖାଏମୁ ଆଉ ସେନୁ ସିଆଡ଼େ ବୁଲବାର୍ କାଞ୍ଜେ ଯିମୁ। ଏଇଟା ଏଖେନ୍ ନାସ୍ତା ଖାଏମୁ ଏଇଟା ଏଖେନ୍। ଏଇଟା ନାନୀ ଘରର୍ ବାଏର୍ ଆଡ଼େ ଏଇଟା ଯାଉଥିଲୁ ବେଲେ ଏଇଟା ପୁଟା, ଛେଲ୍‌ର ପୁଟା ଏଇଟା ସିଝଉଛନ୍। ଏଥର ବାଏର୍ ବଢ଼ିଆ ଦିଶୁଛେ ରେ। ନେ? ଆଘେ ଅଲଗା ଥିଲା, ଏଖେନ୍ ପୁରା ସବୁଆଡ଼େ ଗଛ ଗୁଛା। କୁଆନେ ମତେ କରେଣ୍ଟ ମାରିଥିଲା। ବିହା ବେଲେ ଭଦ୍ରୀ ଭାଇର୍ ବିହା କି ଜନ୍ମ ଭାଇର୍ ବିହା ଥି ଆଇଥିଲେ କିନି? କେତେ ସୁନ୍ଦର ସୁନ୍ଦର ଶାଗ୍ ଗଛ୍ ଲଗେଇ ଦେଇଛନ୍, ଡାଲିମ୍ ଗଛ୍ ଛୁଟୁଟେ। ଆମ୍ ଦେଖ ବେ, ଆମ୍ ଦେଖ, ହେତ୍କି ଚାରା ଲେଖି ହେଇଛେ। ବଢ଼ିଆ ଲାଗୁଛେ ଭାଉଜ। ମସ୍ତ ଚାଷ କରିଛ। ଏଥର ଏନ୍ତା ବନେଇ ଦେଇଛନ୍ ନେ ଭାଉଜ, ସେ ବେଲେ ଚିନି ବେଲେ। କେତେ ଆମ୍ ଫଲିଛେ। କରଲା, କୁନ୍ଦୁରୁ କେତେ ଫଲିଛେ। ଏ ନାନୀ, କୁନ୍ଦୁରୁ ଫଲିଛେ ଦେଖ। ହଁ ଦେ। କୁନ୍ଦୁରୁ। ବାରିନେ ସବୁ ପ୍ରକାର ଶାଗ୍ ତୁନ୍ ଅଛେ, ସବୁ ପ୍ରକାର ଗଛ୍ ଅଛେ ଇଟା। କୁନ୍ଦୁରୁ, କରଲା, ଜହ୍ନି, ଆମ୍ ଫଲିଛେ। ସେନୁ ଇଆଡ଼େ ଶାଗ୍ ଜଗେଇ ଦେଇଛନ୍, ସେଦି କଦେଲ୍ ଗଛ୍ ଅଛେ, ସିଆଡ଼େ ସାଦି ଅମୃତଭଣ୍ଡା ଗଛ୍, ବାଇଗନ୍, ଭେଣ୍ଡି ସବୁ ଅଛେ ଏନେ। ଧନିଆ ପତର୍ ସବୁ ଗଛ୍ ଜଗେଇ ଦେଇଛନ୍। ଇଟା କାହାର ବାଇରେ ଗୋ? ଇଟା ବି ଏ? ହଁ, ହଁ। ଭେଣ୍ଡି ହେଇଛେ। ହେଟା ତ କହୁଛେଁ। ଓ, କୁକୁଡ଼ା ଲାଗି। ତାମ ଗଛରେ। ଏମା ଝାପଡ଼ୁ ଗୁଟେ ହେଇଛେ ନା? Pink colour. ଆଡ଼ୁ ଆସ୍ଲୁ, ଭାଇ ଆଉ ସାଙ୍ଗେ ଇଟା ବସ୍ଲୁ ଟିକେ ଆଉ କଥା ହେଲୁ, ସେନୁ ଏଦି ବୁଲି ଭାଗ୍ଲୁ। ଆଜିର୍ ଭିଡିଓରେ ଏତ୍କି ନ। ଭିଡିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ। ଆଗ୍କେ ଆଉ ବିହାଘରର ଭିଡିଓ ଆସ୍ବା। ଏଇଟା ଫଟୋ ଟିକେ ଟିକେ ଉଠେଇଥିଲୁ।